ବଲାଙ୍ଗୀରରେ ବରକାନୀ ବୋଲି ଗୁଟେ ଗାଁଟେ ଅଛେ, ଯେନ କି ଚାନ୍ଦଲି ପାହାଡ଼ ବୋଲିକରି ସମସ୍ତେ ଜାନିଛନ୍। କିନ୍ତୁ ସେ ଯେନ୍ ଚାନ୍ଦଲି ପାହାଡ଼ ଉପରେ କୁହାଯାଏସି ଯେ ଚାନ୍ଦଲି ବୁଢ଼ା ବୋଲିକରି ଗ୍ରାମଦେବୀ ସେନ ପୂଜା ପାଉଛନ୍ ବୋଲି। ତ ଆମେ ଆଜିକା ଆସିଛୁଁ, ତ ଆସୁନ୍ ସେନକେ ବୁଲି ଯିମା, ଆର୍ ସେନ ଦେଖମା ଯେ ମା କେନ୍ତା ହିସାବରେ ପୂଜା ପାଉଛନ୍ ଆର୍ କେତେ ଦିନୁ ଆସିକରି ପୂଜା ପାଉଛନ୍। କୁହାଯାଏସି ଯେ 1940 ମସିହାରୁ ଆସିକରି ପୂଜା ପାଉଛନ୍। ଜୁହାର, ମୁଇଁ ଶ୍ୱେତା, ଆପଣମାନେ ଦେଖୁଛନ୍ ପହରା। ତ ଆମେ ପହଞ୍ଚି ଯାଇଛୁଁ ସେ ଗୁମ୍ଫା ଭିତରକେ, ଯେନ କି ଚାନ୍ଦଲି ବୁଢ଼ା ଯେନ୍ ଗ୍ରାମଦେବୀ ଅଛନ୍, ସେ ପୂଜା ପାଏସନ୍। କୁହାଯାଏସି ଯେ ବର୍ଷକ ଥରେ ଦଶରା ମାସେ ଇନ ପୂଜା କରାଯାଏସି, ବାକି ଟାଇମ୍ ବି ବୁଲି ବୁଲା ଆଏସନ୍, ବାକି ଆଜି ତ ଲୋକ୍ ବାକ୍ ନାଇଁନ। ତ ଇନର୍ କିମ୍ବଦନ୍ତୀ ଅଛେ ଯେ 1940 ମସିହାନେ ଇ ଚାନ୍ଦଲି ପାହାଡ଼ ଠାନ ଆମର୍ ବଲାଙ୍ଗୀରକେ ବନ୍ୟା ନାଇଁ ହେବା ବୋଲି ଇ ପାହାଡ଼ ଚାରିଆଡ଼ୁ ଘେରି କରି ପାଏନ୍କେ ରଖୁଥିଲା, କିନ୍ତୁ ଧୀରେ ଧୀରେ ସେ ରାସ୍ତା ବନ୍ଦ କରିଦେଲା ପରେ ବନ୍ୟାର ଆଶଙ୍କା ରହେସି ବୋଲିକରି କୁହାଯାଏସି। ତାର୍ ପରେ ପଛେ ପଛେ ଲୋକ୍ ବାକ୍ ଇନ ଦେଖଲେ ଯେ ଚାନ୍ଦଲି ବୁଢ଼ା ବୋଲିକରି ଗ୍ରାମଦେବୀ ଯେନ୍ ଅଛନ୍, ଇନ ପୂଜା ପାଉଛନ୍। ଆଉ ଦଶରାର ବଡ଼ ପୂଜା ଇନ ହେସି, ଯେନ୍ଟାକି ବର୍ଷକ ଥରେ ହେସି। ଆଉ ଇନ ଲୋକର ଗହଳି ବି ବହୁତଟେ ଛୁଟସି। ତ ଇନ ଆମେ ସେ ଗୁମ୍ଫା ଭିତରେ ପହଞ୍ଚି ଯାଇଛୁଁ, ଯେନ କି ମା ହେନ ପୂଜା ପାଉଛନ୍। ଏବେ ତ କେହି ନାଇଁନ, କିନ୍ତୁ କୁହାଯାଏସି ଯେ ଇନ ଗାଁର ପ୍ରାୟ ଲୋକ୍ ଇନ ତାର୍ ମାନେ ପୂଜା କରି ମାଙ୍କୁ ଆଏସନ୍ ବର୍ଷକ ଥରେ ନ। ଆଉ ଇଟା ପ୍ରାୟ 5 କିଲୋମିଟର ଉପରକେ ଚଢ଼ଲା ପରେ ଯାଇକରି ଇନ ଗୁମ୍ଫାଟେ ଅଛେ। ତାର୍ ବାହାରେ ଗୁଟେ ଶିବଲିଙ୍ଗଟେ ବି ଅଛେ, ଯେନ୍ଟା କି ବନା ହେଇଛେ ପୂଜା କରବାର୍ ଲାଗି, ତାକେ ସ୍ଥାପନା କରାହେଇଛେ। ଆଉ ଇନକେ ଯଦି ଆପଣ ଆସବେ ବେଲେ ପିକନିକ୍ ସ୍ପଟ୍ ବି ଆଏ ଇଟା, ଯେନ କି ତାର୍ ମାନେ ପିକନିକ୍ ବି କରୁଛନ୍ ଲୋକମାନେ ଆସିକରି। ଆଉ ଇନ ଦୁଇଟା କୁଆଁ ବି ଅଛେ, ଯେନ କି ପାଏନ୍ ଭରି ହେଇକରି ସବୁବେଲେ ରହେସି, ଆଉ ସେନର୍ ପାଏନ୍ ନେଇକରି ଲୋକ୍ ଭୁଜି ବି କରୁଛନ୍। ଆପଣମାନେ ତ ଦେଖିପାରୁଛନ୍ ଯେ ଇନ ବି ଦେବୀ ପୂଜା ପାଉଛନ୍, ଆଉ କୁହାଯାଏସି ଯେ ଇନ ବଳି ଦିଆ ହେସି ବୋଲିକରି। ଦେଖୁଥିବେ ବି ଇନ ପୂଜା କରାହେଇଛେ, ଯେନ୍ତା କି ଦେବୀ ମାକେ ତେଲ୍, ହଲ୍ଦି, ଦର୍ପଣ, ଅଲତା, ଚୁଡ଼ି, ଯେନ୍ତା ପୂଜା କରାଯାଏସି ମାକେ ଦେଇକରି, ହେନ୍ତା ପୂଜା କରାଯାଏସି, କିନ୍ତୁ ବର୍ଷକ ଥରେ ନ। ଆର୍ ଇନ ଯେନ୍ ଆବର୍ଜନା ମାନେ ବି ଅଛେ, ସେଟାକେ ଧୀରେ ଧୀରେ ସଫା ବି କରବାର୍ କଥା, ଯେହେତୁ ଇନ ମହାପ୍ରଭୁ ପୂଜା ପାଉଛନ୍, ସେତାର୍ ପ୍ରତି କେହି ଧ୍ୟାନ ବି ନି ଦେବାର୍। ଖାଲି ଇନକେ ବୁଲି ଆଲା ବାଗିର୍ ବୁଲି ଆସୁଛନ୍, ଆଉ ବର୍ଷକ ଥରେ ନ ଇନ ପୂଜା କରୁଛନ୍, ସଫା କରୁଛନ୍, ବାକି ଦିନ ତାଙ୍କୁ ଧ୍ୟାନ ବି ନି ଦିଆ ହେବାର୍। ଆଉ ଆପଣ ଦେଖିପାରୁଥିବେ ଇନ ଯେନ୍ ଆମର୍ ଗାଈମାନଙ୍କୁ ବନ୍ଧା ଯାଏସି, ସେ ଦଁରା ବି ଇନ ଅଛେ। କୁହାଯାଏସି ଯେ ଇଟା ପୋଡ଼କେ ବଲି ଦିଆଯାଏସି ବୋଲିକରି କଥା ଶୁନା ଅଛେ। ବାକି ବର୍ଷକ ଥରେ ଇନ ଯେନ୍ ପୂଜା ହେସି, ସେତେବେଲେ କାଣା ହେସି, ସେଟା ତ ଲୋକ୍ ବାକ୍ ହିଁ ଜାଣିଥିବେ, ଇନ ତ କେହି ନାଇଁନ। ତ ସେଥିର୍ଲାଗି ବୋଲିକରି ଆମେ ଜାଣି ନା ପାରବାର୍, ପୋଡ଼କେ ବଲି ଦିଆ ହଉଥିବା, ନାହେଁ ତ ମାନସିକ ଯେନ୍ କରାଯାଏସି, ସେଥିର୍ଲାଗି ବୋଲିକରି ବି ତାର୍ ମାନେ ବନ୍ଧା ହଉଥିବା ବୋଲିକରି ଗୁଟେ ଅନୁମାନ କରୁଛେଁ ମୁଇଁ। ଇନ ତ ଲୋକ୍ ବାକ୍ ନାଇଁନ। କିନ୍ତୁ ଇନ ଯେନ୍ ଦେବୀ ଅଛନ୍, ସେ ଦେବୀଙ୍କୁ ବର୍ଷକ ଥରେ ନ ମାତ୍ର ପୂଜା କରି ଆସୁଛନ୍। ଆର୍ ଆପଣ ପାଖେ ଆଖେ ଦେଖୁଥିବେ ବି, ସେନ ନା ପୂଜା କରବାର୍ ଲାଗି କିଛି ଜିନିଷ୍ ଅଛେ ନା କାଣା, ସବୁଆଡ଼େ ଖାଲି ମଇଳା ପଡ଼ି ରହିଛେ। ଆଉ ଦେବୀଙ୍କୁ ଖାଲି ଯେନ୍ ଚୁଡ଼ି ସିନ୍ଦୁର ଯାହା ଯେନ୍ ବର୍ଷକ ଥରେ ପୂଜା କରାହେସି, ସେ ଜିନିଷ୍ ମାନେ ହିଁ ପଡ଼ି ରହିଛେ। ଆଉ ମା ହେନ୍ତା ହିଁ ଅଛନ୍। କିନ୍ତୁ ବର୍ଷକ ଥରେ ଯେହେତୁ ପାହାଡ଼କେ ଚଢ଼ବାର୍ଟା ବହୁତ କଷ୍ଟ ଏ, 5 କିଲୋମିଟର ଉପରେ ଅଛନ୍, ବହୁତ ଉପରେ। ଏଇ ଉପରୁ ଆପଣ ଦେଖିପାରବେ ଯେ ପ୍ରାକୃତିକ ସୌନ୍ଦର୍ଯ୍ୟ ବି ଅଛେ, ଯେନ୍ଟା କି ପୁରା ବଲାଙ୍ଗୀର ଟାଉନ ଦିଶୁଛେ ଏଇ ଉପରୁ। ଇନକେ ଆସ୍ଲା ପରେ ଆପଣ ଏତ୍କି ସବୁ ଜିନିଷ୍ ଦେଖିପାରବେ, ସୁନ୍ଦର ସୁନ୍ଦର ଜିନିଷ୍। ପିକନିକ୍ ବି କରାହେସି, ଯେନ୍ତା ଆପଣମାନଙ୍କୁ ମୁଇଁ କହୁଥିଲି। ଦେବୀ ବି ଇନ ପୂଜା ପାଉଛନ୍, ଶିବ ଲିଙ୍ଗ ବି ପୂଜା ପାଉଛନ୍। କିନ୍ତୁ ଇନକେ ଆସ୍ବାର୍ ଆଘରୁ ଛୁଆମାନଙ୍କୁ ଯଦି ନେଇକରି ଆସୁଛନ୍, ସାବଧାନୀ ଟିକେ ରଖ୍ବେ ଆଉ ଭଲ୍ସେ ଆସ୍ବେ, କାଏଁ ଯେ କି ବହୁତ ଉପରେ ଅଛେ। ଆଉ ଯେହେତୁ ପାହାଡ଼ ରାସ୍ତା, ଇନକେ କୌଣସି ବି ରାସ୍ତାର ସୁବିଧା ନାଇଁନ, ପାଣିର ବି ସୁବିଧା ନାଇଁନ। ପାଣି ଧରିକରି ଆସ୍ବେ ଇନ ପିଇବାର୍ ଲାଗି। ଆଉ ଯଦି ଛୁଆମାନଙ୍କୁ କି ଲେଡ଼ିଜ୍ମାନଙ୍କୁ ଧରିକରି ଆସୁଛନ୍, ତ ଟିକେ ସାବଧାନୀରେ ଆସ୍ବେ, କାଏଁ ଯେ କି ରାସ୍ତାର ସୁବିଧା ଟୋଟାଲି ନାଇଁନ। ପାହାଡ଼ର ଆବଡ଼ା ଖାବଡ଼ା ପଥର ରାସ୍ତା ଦେଇକରି ଆସ୍ବାର୍ ଲାଗି ପଡ଼ବା। ତ ସେଥିର୍ଲାଗି ମୁଇଁ ଅନୁରୋଧ କରମି ଯେ, ଯେ ବି ବୁଲି ଆସୁଛନ୍, ଇ ଜିନିଷ୍ମାନଙ୍କୁ ଉପଭୋଗ କରବାର୍ ଲାଗି ଆସୁଛନ୍, ତ ସବୁ ଜିନିଷ୍ର ସୁବିଧା ଆଉ ଟିକେ ସାବଧାନୀ ବର୍କିକିନା ଆସ୍ବେ ବୋଲିକରି ମୁଇଁ ସମସ୍ତଙ୍କୁ ଅନୁରୋଧ କରୁଛେଁ। ଆଜିର୍ ଏପିସୋଡ୍ ନେ ଏତ୍କି ନ। ଆମର୍ ଏପିସୋଡ୍ କେନ୍ତା ଲାଗଲା, କମେଣ୍ଟ କରିକି ନିଶ୍ଚୟ ଜଣାବେ। ଆର୍ ଇ ଭିଡିଓଟା ଯଦି ଆପଣ ଫେସବୁକ୍ ଥି ଦେଖୁଛନ୍ ତ ଲାଇକ୍ କରୁନ୍, ସେୟାର କରୁନ୍। ଯଦି ୟୁଟ୍ୟୁବ୍ ଥି ଦେଖୁଛନ୍ ତ ସବସ୍କ୍ରାଇବ୍ କରୁନ୍, ବେଲ୍ ଆଇକନ୍ ଦଉନ୍, ଯେନ୍ଥିର୍ ଲାଗି କି ଆମର୍ ନୂଆ ନୂଆ ଭିଡିଓ ଆପଣଙ୍କର୍ ପାସ୍କେ ଆଘୋ ପହଞ୍ଚିବା। ସେତେବେଲେ ତକ୍ ଦେଖୁଥାଉନ୍ ଟୁକେଲ୍ ପାୱାରର ପହରା। ଜୁହାର।